ହାଏ ସାଙ୍ଗମାନେ, ସକାଲୁ ସକାଲୁ ମୁଇଁ ଉଠ୍ନି। ଉଠବାର୍ ତ ମତେ ବିଲକୁଲ ବି ମନ୍ ନି ଲାଗୁଥାଇ। କାଁ କରବ, ଗାଲି ଗୁଲା ଖାଏନି। ଉଠଲା ପରେ ତାପରେ ତ ବ୍ରଶ୍ ହିଁ କରବ। ତାପରେ ମୁହଁ ମୁହାଁ ଧୁଇ ଦେନି ଝୁଙ୍ଗ୍ରା ଛଡ଼ାବାର୍ ଲାଗି। ତାପରେ ଦେଖନି ଯେ ମୋର୍ ବହିନୀର୍ ବି ଝୁଙ୍ଗ୍ରା ନି ଛଡ଼ି ତଲେ ମୁହଁ ମୁହାଁ ଧୁଉଛେ ହେ ବି। ତାପରେ ଦୁହି ଲୋକ ମୁହଁ ମୁହାଁ ପୁଛି ପୁଛା ହେଇଦେନୁ ଆର୍ ଖାଏବାର୍ ଲାଗି ତାପରେ ବସି ପଡ଼ନୁ। ଦେଖନୁ ଯେ ଆମର୍ ଘରେ ହେଇଛେ ଆଜି ମ୍ୟାଗି। ମ୍ୟାଗି ତାପରେ ଦେଖିଲୁ ତ ଦୁହି ଲୋକ ଉସତେ ଉସତେ ଖାଇଦେନୁ। ତାପରେ ଦୁକାନ୍କେ ଯିବାର୍ ଲାଗି ବାହାରି ପଡ଼ନୁ। ତାପରେ ଦେଖନୁ ଯେ ଆମର୍ ସାଇକେଲ୍ ତ ପମ୍ପ ନାଇନ, ପମ୍ପ ଦେଇ ଦୁଆ ଦେନୁ। ତାପରେ ବାହାରି ପଡ଼ନୁ। ଦେଖନୁ ଯେ ଏତେ ଖରା କରୁଥିଲା ଯେ ନି କହନ, ସ୍କାର୍ଫ ବାନ୍ଧି ହେବାର୍ ଲାଗି ବାଧ୍ୟ ଏକା ହେଇଗନୁ। ତାପରେ ଗନୁ ଆମେ ଫଲ୍ ଦୁକାନ୍କେ। ଫଲ୍ ଦୁକାନେ ପଡ଼ିଗଲା ନଜର୍ ଆମର୍ ତରବୁଜ୍ ଉପରେ। ତରବୁଜ୍କେ ଦେଖି ରହିପାରତୁ, ଆନି ପକାନୁ ଗୁଟେ ତରବୁଜ୍। ତାପରେ ଗନୁ ଆମେ କିରାନା ଦୁକାନ୍କେ। କିରାନା ଦୁକାନେ ମୋର୍ ମା ଜାଣେ ନା କହିଥିଲେ ଆନି ପକାନୁ, ଆର୍ ତାର୍ ସାଙ୍ଗେ ସାଙ୍ଗେ ଆମର୍ ଲାଗି କୁରକୁରି ଆଷ୍ଟିଂ ବି ଆନି ପକାନୁ। ତାପରେ ତରବୁଜ୍କେ ଘରକେ ଯେନ୍ତା ଆନୁ କି ଫାଡ଼ିଦେନୁ ଆର୍ ଦୁଇ ବହନି। ତାପରେ କାଣା ଆଉ, ଖାଇ ବସ୍ନୁ ନ। ଖାଇ ଖୁଆ ସେନୁ ଯେନ୍ତା, ତାପରେ ଷ୍ଟ୍ରିଙ୍ଗ ଟିକେ ପିଇଦେନୁ, ଆର୍ ପିଇ ସାନୁ ଯେନ୍ତା, ତାପରେ କୁରକୁରି ଫାଡ଼ନୁ ଆର୍ ଖାଇଦେନୁ। ଆମର୍ ଇ ଭିଡିଓ କେନ୍ତା ଲାଗଲା ପିଲେ, କମେଣ୍ଟରେ କହେବ।